ତ ଆଜ୍ଞାମାନେ ଜୁହାର, ମୋର୍ ନାଁ ପିଣ୍ଟୁ ଆଉ ସ୍ୱାଗତ ଆପଣଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ। ତ ଆଜ୍ଞାମାନେ ଦେଖିପାରୁଥିବେ, ଇଟା ହଉଛେ ଯେନ୍ଟା କି ଆମର୍ ପେନସନ୍ ଯେତେ ବି ଅଛେ, ଯେନ୍ଟା କି ଭତ୍ତା କହେସୁଁ ଆମେ। ତ ଇ ଯୋଜନାରେ ଯଦି ଆପଣମାନେ ଆବେଦନ କରୁଛନ୍ ବେଲେ ଆପଣମାନଙ୍କୁ ଯେନ୍ଟା କି ବେନିଫିଟ୍ ମିଲବାର୍କେ ଯାଉଛେ। ତ ଦେଖୁନ୍ ଆଜ୍ଞାମାନେ, ଯେନ୍ ମାନେ ବି ଡେଥ୍ ହେଇଯାଇଛନ୍, ଯାହାର ବି ସ୍ୱାମୀ ଯେନ୍ଟା କି ମାନେ ତାକର୍ ମରିଯାଇଛନ୍, କିମ୍ବା ଯାହାର ବି ଯଦି କେନ୍ସି ବି ଡିସେବିଲିଟି ହେଇଯାଇଛନ୍, କିମ୍ବା କିଏ ଯଦି ଛୁଟା କୁଲା ଅଛନ୍, ବୋଇଲେ ବହୁତ ସାରା ଯେନ୍ଟା କି ଅନେକ ଇଥି ଭିତରେ ଯେନ୍ଟା କି ସ୍କିମ୍ ଅଛେ, ଯେନ୍ଥିରେ କି ଆପଣମାନେ ଆପ୍ଲାଏ କରି କରି ଇତାର୍ ବେନିଫିଟ୍ଟା ନେଇ ପାରବେ, ଠିକ୍ ଅଛେ। ଯେନ୍ମାନେ ହ୍ୟାଣ୍ଡିକ୍ୟାପ୍ ଅଛନ୍, ଯେନ୍ମାନେ ଭତ୍ତା ପାଉଛନ୍, ତ ସେ ସବୁ କିଛି ଜିନିଷ୍ରେ ଏଥିରେ ବି ଇନକ୍ଲୁଡ୍ ଅଛେ। ତ ଇଟା ହଉଛେ ଯେନ୍ଟା କି speed.odisha.gov.inର ଯେନ୍ଟା କି ଅଫିସିଆଲ୍ ୱେବସାଇଟ୍କେ ଆସବେ, ଠିକ୍ ଅଛେ। ତ ବେଲେ ଆପଣଙ୍କୁ ଇ ଇଣ୍ଟରଫେସ୍ ଦେଖାଦେବା। ତ ସବୁ କିଛି ଫୁଲ୍ ଡିଟେଲ୍ସ ଭିଡ଼ିଓରେ ଆମେ ଜାନମା, ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତାର୍ ଆଗରୁ ଆଜ୍ଞାମାନେ ଆପଣମାନେ ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ପାଖେ ଥିବାର ଘଣ୍ଟି ଚିହ୍ନ ଦାବିକରି ଅଲ୍ ବେଲ୍ ଆଇକନ୍ ସିଲେକ୍ଟ କରୁନ୍, କାଏଁ ବେଲେ ଯେତେବେଲେ ବି ନୂଆ ଭିଡ଼ିଓ ଆସବା ତ ଆପଣମାନେ ଦେଖିପାରବେ ସବୁଥିରୁ ପହଲା। ତ ଦେଖୁନ୍ ଆଜ୍ଞାମାନେ, ସ୍କିମ୍ ତ ବହୁତ ଅଛେ ଏଥି, ଯେନ୍ଥିରେ କି ଆପଣମାନେ ଯେନ୍ଟା କି ପେନସନ୍ ସ୍କିମ୍ଟା ଆମେ କ୍ଲିକ୍ କର୍ମା ବେଲେ ଯେନ୍ଟା କି କ୍ୟାଟାଗୋରୀ ବହୁତ ସାରା ଅଛେ, ଠିକ୍ ଅଛେ। ତ ଏଥିରେ ଆଜିକା ଆମେ କାଣା ହେଇଛେ କି ଯାହାର ବି ଗୁଟେ ତାକର୍ ସ୍ୱାମୀ ଡେଥ୍ ହେଇଯାଇଛନ୍, ତ ସେମାନଙ୍କର ଯେନ୍ଟା କି ଆମେ ଆପ୍ଲାଏ କର୍ମା ଗୁଟେ ମାନେ ସ୍କିମ୍ରେ, ଯେନ୍ଟା କି ନ୍ୟାସନାଲ୍ ବେନିଫିଟ୍ ହେ, ଯେନ୍ଥିରେ କି ମିଲୁଛେ, ଠିକ୍ ଅଛେ। ତ ଆମେ ଚାଲୁନ୍ ଯେନ୍ଟା କି ଏଥିରେ ଆପ୍ଲାଏ କର୍ମା, ଯାହାର ବି ଯେନ୍ଟା କି ସ୍ୱାମୀ ବା ପତି ଯେନ୍ଟା କି ଡେଥ୍ ହେଇଯାଇଛନ୍, ସେମାନେ ଯେନ୍ଟା କି ଏଥିରେ ଆବେଦନ କରିପାରବେ। ଗୁଟେ ଯୋଜନା ଅଛି, ଯେନ୍ଥିରେ କି ଆମକେ ଏଥିରେ ବେନିଫିଟ୍ ବି ମିଲୁଛେ, ଯେନ୍ଟା କି ପଇସାଟା, ଠିକ୍ ଅଛେ। ଆପଣମାନେ ଚାହିଁଲେ ଏଥିରେ ଯେନ୍ଟା କି ଏନ୍ତା କରି କ୍ଲିକ୍ କରି କରି ଇନ ସ୍କିମ୍ ଟାଇପ୍ ଚୁଜ୍ କରବେ, ନ୍ୟାସନାଲ୍ ସୋସିଆଲ୍ ଆସିଷ୍ଟାନ୍ସ ପ୍ରୋଗ୍ରାମ୍। ତ ଇତାର ଉପରେ ଆପଣମାନେ କ୍ଲିକ୍ କରି କରି ଇନ ପ୍ରୋସିଡ୍ କରବେ, ଠିକ୍ ଅଛେ। ତାପରେ ଆଗକେ କାଣା କରବେ, ଇନ ଯେନ୍ଟା କି ଦେଖେଇ ଦଉଛେ ମୁଇଁ, ଯେନ୍ଥିରେ କି ଆପଣମାନେ ଇ ଭଳିଆ ଯେନ୍ଟା କି ଡିଟେଲ୍ସ ଫିଲ୍ଅପ୍ କରିକରି ଆପଣମାନେ ଯେନ୍ଟା କି ଭେରିଫାଏ କରିକରି ଆପଣମାନେ ଆବେଦନ କରିପାରବେ, ଠିକ୍ ଅଛେ। ବହୁତ ସାରା ଡକୁମେଣ୍ଟ ଇନ ଲାଗୁଛେ, ଯେନ୍ଥିରେ କି ଆପଣମାନେ ଏକଠା କରବାର୍କେ ପଡ଼ବା, ଠିକ୍ ଅଛେ। ତ ଏଥିରେ କେନ୍ତା କରି ଆପ୍ଲାଏ କରବେ, କାଣା କାଣା ଲାଗୁଛେ, ଆପଣମାନେ ଭିଡ଼ିଓ ଦେଖିଲେ ଜାଣିପାରବେ, ଠିକ୍ ଅଛେ। ସେଥିର୍ଲାଗି ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ତ ଚାଲୁନ୍ ଯେନ୍ଟା କି ଫଟାଫଟ ଭିଡ଼ିଓକେ ଷ୍ଟାର୍ଟ କର୍ମା। ସବୁଥିରୁ ପହେଲା ଆପଣମାନେ ଯେନ୍ଟା କି ଇନ ମଧୁବାବୁ ପେନସନ୍ ସର୍ଚ୍ଚ କରବେ, ଯେନ୍ଟା କି ଆମେ ସର୍ଚ୍ଚ କରିଦେଇଛୁଁ। ତଲେ ତାର ବହୁତ ସାରା ଲିଙ୍କ୍ ଆସବା, ଠିକ୍ ଅଛେ। ତ ଇନ ଆପଣମାନେ କ୍ଲିକ୍ କରବେ, ଠିକ୍ ଅଛେ, ଯେନ୍ଟା କି applicant for beneficiary Madhubabu pension portal, ଠିକ୍ ଅଛେ। ଆପଣମାନେ ଚାହିଁଲେ ଇନ ବି କ୍ଲିକ୍ କରିପାରବେ, ୟା ତ ତାର ସାଇଟ୍କେ ଯାଇକରି ବି ଖୋଲି ପାରବେ। ଇନ କିଛି ବୋଲେ ଖୁଲବା। ତାପରେ ନେକ୍ସଟ ଇନ ସ୍କିମ୍ ଟାଇପ୍ସ ଚୁଜ୍ କରବେ। ତ ଆମେ ଯେନ୍ଟା କି ଇନ ସିଲେକ୍ଟ କର୍ମା, ଦେଖିପାରୁଥିବେ ନ୍ୟାସନାଲ୍ ଫ୍ୟାମିଲି ବେନିଫିଟ୍ସ ସ୍କିମ୍। ତାପରେ ପ୍ରୋସିଡ୍ ଠାନେ କ୍ଲିକ୍ କରବେ। ତ ପ୍ରୋସିଡ୍ ଠାନେ ଯେତେବେଲେ କ୍ଲିକ୍ କରିଦଉଛନ୍, ଆପଣଙ୍କର କିଛି ବୋଲେ ଖୁଲିଯିବା ଫର୍ମଟା, ଯେନ୍ଥିରେ କି ଆପଣମାନେ ଅନଲାଇନ୍ ଇନ ଡାଟା ସବୁ କିଛି ଦେବେ। ତ ଇନ ଯେନ୍ଟା କି ଆପଣମାନେ କାଣା କରବେ, ଯେନ୍ଟା କି ଦେଖିପାରୁଥିବେ, ମୁଇଁ ସାଫ୍ ସାଫ୍ ଆପଣଙ୍କୁ ଦେଖେଇ ଦଉଛେଁ। ସବୁଥିରୁ ପ୍ରଥମ ପହେଲା ଆପଣମାନେ ଯେନ୍ଟା କି ଇନ ନାଁ ଲେଖିଦେବେ, ନିଜର ନାଁ, ଠିକ୍ ଅଛେ, ଯାହାର ନାଁରେ ଆପ୍ଲାଏ କରୁଛନ୍। ତାପରେ ଆପଣଙ୍କର ବାପା କିମ୍ବା ହଜବେଣ୍ଡକେ ସିଲେକ୍ଟ କରବେ ଇନ। ତ ଆମେ ଯେନ୍ଟା କି ତାକର ହଜବେଣ୍ଡକେ ସିଲେକ୍ଟ କର୍ମା, ଆପଣମାନେ ଦେଖିପାରୁଥିବେ। ତ ହଜବେଣ୍ଡ ସିଲେକ୍ଟ କରବେ। ତାପରେ ନେକ୍ସଟ ଆପଣମାନେ ଜେଣ୍ଡର ଚୁଜ୍ କରବେ। ଜେଣ୍ଡର ଚୁଜ୍ କରି ସାରିଲା ପରେ ଆପଣମାନେ ଇନ ଯେନ୍ଟା କି କ୍ୟାଲେଣ୍ଡରରେ ଚୁଜ୍ କରିଦେବେ ଆପଣଙ୍କର ନିଜର ଜନ୍ମ ତାରିଖ। ତାପରେ ଇନ ଜନ୍ମ ତାରିଖର ଲାଗି ଯେନ୍ଟା କି ଏଜ୍ ପ୍ରୁଫ୍ ଲାଗି ଗୁଟେ ପ୍ରୁଫ୍ ଦେବେ, ଅପଲୋଡ଼ କରବେ, ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ, ମ୍ୟୁନିସିପାଲିଟି ବା ବ୍ଲକକେ ଚୁଜ୍ କରବେ, ବିପିଏଲ୍ କାର୍ଡ଼ ଥିଲେ ୟେସ୍ କରବେ, ନାଇଁ ହେଲେ ନୋ କରବେ, କ୍ୟାଟେଗୋରୀ କାଷ୍ଟ ଦେବେ ଇନ ଯେନ୍ଟା କି ଆପଣଙ୍କର କାଷ୍ଟ କାଣା ଯେ, ତାପରେ ଅକୁପେସନ୍, ତାପରେ ଇନ ଯେନ୍ଟା କି ମ୍ୟାରିଡ୍ କି ଅନମ୍ୟାରିଡ୍ ସେଟା ଦେବେ। ତ ମୁଇଁ ଯେନ୍ଟା କି ଧୀରେ ଧୀରେ କରି ସିଲେକ୍ଟ କରିଦଉଛେଁ। ତ ଆମେ ଯେନ୍ଟା କି ଫିମେଲ୍ ଚୁଜ୍ କର୍ମା, ଇନ ହଜବେଣ୍ଡ ଇଟା କରବେ। ତ କାଣା ହେବା କି ହଜବେଣ୍ଡର ନାମ ଇନ ଆଡ଼େ ପଲେଇ ଆସୁଛେ, ଆପଣମାନେ ଦେଖିପାରୁଥିବେ ତଲେ, ତ ସେନ ଭରିଦେବେ, ଠିକ୍ ଅଛେ। ତାପରେ ନେକ୍ସଟ ଆମେ ଯେନ୍ଟା କି ଇନ ଡିଷ୍ଟ୍ରିକ୍ଟ ବାଛି ନେମା। ତାପରେ ବ୍ଲକ୍ ଏରିଆ, ଆମେ ଯେନ୍ଟା କି ବ୍ଲକ୍ ଏରିଆକେ ଚୁଜ୍ କର୍ମା। ଆପଣଙ୍କର ଯଦି ମ୍ୟୁନିସିପାଲିଟି ଏରିଆ ବେଲେ ମ୍ୟୁନିସିପାଲିଟି ଚୁଜ୍ କରବେ। ବ୍ଲକ୍ କଲା ପରେ ଆପଣଙ୍କର ଜିପି ପଲେଇ ଆସୁଛେ, ଦେଖିପାରୁଥିବେ, ଜିପି ସିଲେକ୍ଟ କରିଦେବେ, ଆପଣଙ୍କର ନିଜର ଭିଲେଜ୍କେ ଚୁଜ୍ କରିଦେବେ। ତାପରେ ନେକ୍ସଟ ଆପଣଙ୍କର ହାବିଟେସନ୍ ଇନ ଚୁଜ୍ କରିଦେବେ, ଯେନ୍ଟା କି ଅଟୋମେଟିକ୍ ପଲେଇ ଆସବା। ତାପରେ ଯେନ୍ଟା କି ଇନ ଆପଣମାନେ ଦେଖିପାରୁଥିବେ, ଆମେ ବ୍ଲକ୍ ଦେନା, ଜିପି ଦେନୁ, ଏକ୍ସଟ୍ରା ପଲେଇ ଆସଲା, ଯେନ୍ଟା କି ତାପରେ ଭିଲେଜ୍, ତାପରେ ଇନ ହାବିଟେସନ୍ରେ ବି ସେଟା ହେବା। ତାପରେ ବିପିଏଲ୍ କାର୍ଡ଼ ଅଛେ କେଁ ବୋଲୁଛେ, ତ ଆପଣମାନେ ଇନ ଯେନ୍ଟା କି ୟେସ୍ ଆଉ ନୋ ଠାନେ ଦେବେ। ଯଦି ବିପିଏଲ୍ କାର୍ଡ଼ ଥିବା ବେଲେ ୟେସ୍ କରବେ, ନାଇଁ ହେଲେ ନୋ ଠାନେ କ୍ଲିକ୍ କରବେ। ତାପରେ ଆମେ କାଷ୍ଟ, ତାପରେ ଅକୁପେସନ୍, କାଁ କାମ କରୁଛନ୍ ସେଟା ଲେଖିଦେବେ। ତାପରେ ତଲକେ ସ୍କ୍ରୋଲ୍ ଡାଉନ୍ କରବେ, ଠିକ୍ ଅଛେ। ଆମେ ଯେନ୍ଟା କି କାଷ୍ଟ ସିଲେକ୍ଟ କରିଦେନୁ, ଇନ ଲେଖିଦେବେ ଆପଣମାନେ କାଁ କାମ କରୁଛନ୍, ଠିକ୍ ଅଛେ। ଇମାନେ ଯେନ୍ଟା କି ଲେବର୍ କାମ କରସନ୍, ତ ଆମେ ଯେନ୍ଟା କି ଲେବର୍ ଲେଖିଦେମା, ଠିକ୍ ଅଛେ। ଆପଣମାନେ ଯାଣା ବି କାମ କରୁଛନ୍ ଇହାଦେ ସେଟା ଦେବେ। ତାପରେ ଯେନ୍ଟା କି ମେରିଟାଲ୍ ଷ୍ଟାଟସ୍, ଠିକ୍ ଅଛେ। ତ ମେରିଟାଲ୍ ଷ୍ଟାଟସ୍ ଯେନ୍ଟା କି ମ୍ୟାରିଡ୍ ଆମେ ଦେମା। ତାପରେ ଯେନ୍ଟା କି ଇନ ଫୁଲ୍ ଡିଟେଲ୍ସ ଦେବା, କାଣା କି ଡିଟେଲ୍ସ ରିଲେଟେଡ୍ ଟୁ ଡେଥ୍, ଯିଏ ବି ମୃତ ବ୍ୟକ୍ତି, ଯେନ୍ ବି ମରି ଯାଇଛନ୍, ଯାହାର ଡେଥ୍ ହେଇଛେ, ସେମାନଙ୍କର ଡିଟେଲ୍ ଦେବେ। ତାଙ୍କର ଜନ୍ମ ତାରିଖ ଦେବେ, ଡେଥ୍ କାଣା ଆକ୍ସିଡେଣ୍ଟାଲ୍ କି ନର୍ମାଲ୍ ହେଇଥିଲା ସେଟା ଦେବେ, ରିଜନ୍ କାଣା ଲେଖିଦେବେ, ତାପରେ ଡେଥ୍ ସାର୍ଟିଫିକେଟ୍ର ନମ୍ବରକେ ଇନ ଛାଡ଼ବେ, ଆଉ ଇନ ଫଟୋକେ ଅପଲୋଡ଼ କରିଦେବେ। ତାପରେ ନେକ୍ସଟ ତଲକେ ନାଁ ଦେବେ, ଏଜ୍ ଦେବେ, ଆଉ ଯେନ୍ଟା କି ଇନ ଦେଖିପାରବେ ରିଲେଟିଭ୍ ଦ ଡିଟେଲ୍ସ, ବେଲେ କାଣା ସେମାନଙ୍କର ରିଲେସନ୍ରେ ଆସୁଛନ୍ ସେଟା ଦେବେ। ତାପରେ ଡିଟେଲ୍ସ ଅଫ୍ ଆପ୍ଲିକାଣ୍ଟ, ମାନେ ଆପ୍ଲିକାଣ୍ଟର ଡିଟେଲ୍ସ ଇହାଦେ ଲାଗ୍ବା, ଠିକ୍ ଅଛେ, ଯିଏ ବି ଆବେଦନ କରୁଛନ୍। ତ ସେନ ଦେବେ, ନାଁ ଦେବେ, ଆଧାର କାର୍ଡ଼ ଯେନ୍ଟା ଅଛେ, ତାପରେ ସିଲେକ୍ଟ କରବେ ଇନ, ତାପରେ ଡେଟ୍ ଅଫ୍ ବାର୍ଥ ଆପଣମାନେ ସିଲେକ୍ଟ କରବେ, ତାପରେ ଇନ ଆଧାରକେ ଭେରିଫାଇ କରବେ, ଠିକ୍ ଅଛେ। ଆମେ ଯେନ୍ଟା କି ତାକର ହଜବେଣ୍ଡ, ତ ଆମେ ସ୍ପାଉସ୍କେ ସିଲେକ୍ଟ କର୍ମା, ଇନ ଏଇ ଭଳିଆ ଆସବା, ଓକେ ବଟନ୍ ଠାନେ କ୍ଲିକ୍ କରବେ, ଠିକ୍ ଅଛେ। ତ ଆପଣମାନେ ଦେଖିପାରୁଥିବେ, ଇନ ଓକେ ବଟନ୍ ଠାନେ କ୍ଲିକ୍, ଆଧାର ନମ୍ବର ଦେବେ, ଭେରିଫାଇ ଠାନେ କ୍ଲିକ୍ କରିଦେବେ। ତାପରେ ଏଜ୍ ପ୍ରୁଫ୍ର ଲାଗି ଇନ ଦେବେ, ଠିକ୍ ଅଛେ। ତାପରେ ଆଉ ଥରେ ଯେନ୍ଟା କି ହଜବେଣ୍ଡ ୱାଇଫ୍ ଲେଖିଦେମା, ତାପରେ ମୋବାଇଲ୍ ନମ୍ବରଟେ ଦେଇଦେମା, ଆଡ୍ରେସ୍ ପ୍ରୁଫ୍, ଯେନ୍ଟା କି ଆମେ ଏଇଥିରେ ଏଡିସନାଲ୍ ଡକୁମେଣ୍ଟ ଯେନ୍ଟା କି ଆଧାର କାର୍ଡ଼କେ ଏଇଟା କରିକି ଦେମା, ଫଟୋ ଅପଲୋଡ଼ କରିଦେବେ ଉପରେ। ନେକ୍ସଟ ଆପଣମାନେ ବ୍ୟାଙ୍କ ଆକାଉଣ୍ଟ ଡିଟେଲ୍ ଦେବେ, ଠିକ୍ ଅଛେ। ଇନ ଯେନ୍ଟା କି ଆକାଉଣ୍ଟ ଟାଇପ୍ ସେଭିଂ କି ସିଙ୍ଗଲ୍ ଅଛେ କାଣା ସେଟା ଦେବେ, ଯେନ୍ଟା କି ଆମେ ସିଙ୍ଗଲ୍ ଚୁଜ୍ କର୍ମା। ତାପରେ ଆକାଉଣ୍ଟ ହୋଲ୍ଡର ନେମ୍, ଆପଣମାନେ ନାଁକେ ଇନ ପକେଇଦେବେ, ଆକାଉଣ୍ଟ ନମ୍ବର ଭରିଦେବେ ଇନ, IFSC code select କରବେ, ଇନ ଲେଖିଦେବେ। ତାପରେ ଯେନ୍ଟା କି ପଲେଇ ଆସବା ବ୍ୟାଙ୍କ ଆଉ ବ୍ରାଞ୍ଚ। ତାପରେ ନେକ୍ସଟ ଇନ ଅପଲୋଡ଼ ବ୍ୟାଙ୍କ ପାସବୁକ୍, ଯେନ୍ଟା କି PDF format ଦେବେ, ସିଗ୍ନେଚର୍ ବି PDF format ଦେବେ, ଆଉ ଇନ ଗୁଟେ ଟର୍ମ ଆଣ୍ଡ କଣ୍ଡିସନ୍ ସେଟାକେ ଦେଇକରି ସବମିଟ୍ ମାରିଦେବେ। ତ ଇ ସବୁ କିଛି ଡିଟେଲ୍ସ ଆମେ ଯେନ୍ଟା କି ଧୀରେ ଧୀରେ କରି ଭରିଦେମା। ଦେଖିପାରୁଥିବେ, ସବୁ କିଛି ପ୍ରାୟ ଡିଟେଲ୍ସ ମୁଇଁ ଯେନ୍ଟା କି ଫିଲ୍ଅପ୍ କରିଦେଇଛେ ଆଉ ପଜ୍ କରିକରି। ତ ଆପଣମାନେ ଇ ଭଳିଆ ସବୁ କିଛି ଡିଟେଲ୍ସ ଆପଣମାନେ ଭରବେ। ଭରି ସାରିଲା ପରେ ଯେନ୍ଟା କି ଆପଣମାନେ କାଣା କରବେ, ଇଟା ସବୁ ଥରେ ଚେକ୍ କରିନେବେ, ଠିକ୍ ଅଛେ, ଯେନ୍ଟା କି ସବୁ କିଛି ଠିକ୍ ଠାକ୍ ଅଛେ କି ନିନ। ତାପରେ ଯେନ୍ଟା କି ଆମେ କାଣା କର୍ମା, ଇନ ତଲକେ ସ୍କ୍ରୋଲ୍ ଡାଉନ୍ କର୍ମା, ଆପଣମାନେ ଦେଖିପାରୁଥିବେ ଫଟୋ ସବୁ ଯେତେ ଆମେ ଦେଇ ଦେଇଛୁଁ। ତ ଇନ ଯେନ୍ଟା କି ଆମେ ଯେନ୍ଟା କି ତାପରେ ସବମିଟ୍ ବଟନ୍ ଠାନେ କ୍ଲିକ୍ କର୍ମା। ତାପରେ ସବମିଟ୍ ବଟନ୍ ଠାନେ ଯେତେବେଲେ ଆମେ କ୍ଲିକ୍ କରୁଛୁଁ, ଇନ ଯେନ୍ଟା ଆଉରି ଇନ ଯେନ୍ଟା କି ଆଇବା, ତ ଏଠାନେ ୟେସ୍ ଠାନେ କ୍ଲିକ୍ କରବେ, ଓକେ, ଠିକ୍ ଅଛେ, ସବମିଟ୍, ତାପରେ ଓକେ କରବେ ନୋଟିଫିକେସନ୍ ଠାନେ। ତାପରେ ଇଟା ଆପ୍ଲାଏ ହେଇଯିବା, ଠିକ୍ ଅଛେ। ଯେନ୍ଟା କି ଆପଣମାନେ ଦେଖିପାରବେ ସାଫ୍ ସାଫ୍ ଇଟା ହଉଛେ ଯେନ୍ଟା କି ତାର ରିସିପ୍ଟଟା। ତ ଇଟାକେ ଆପଣମାନେ କାଣା କରବେ, ପ୍ରିଣ୍ଟ ଆଉଟ୍ କରିକି ରଖି ପକାବେ, ୟା ତ ଆପଣମାନେ ଡାଉନଲୋଡ଼ କରି ପକାବେ, ଠିକ୍ ଅଛେ। ପ୍ରିଣ୍ଟ ଆଉଟ୍ ଅପସନ୍ ଅଛେ ଯେନ୍ଟା କି ଉପରେ ଦେଖିପାରୁଥିବେ, ସେଟାକେ ଆପଣମାନେ ଡାଉନଲୋଡ଼ କରବେ। ତ ଏଇ ଭଳିଆ ଡାଉନଲୋଡ଼ କରବେ, ଡାଉନଲୋଡ଼ କରି ସାରିଲା ପରେ ଆପଣମାନେ ଆପଣଙ୍କର ନିଜର ମୋବାଇଲ ଫୋନରେ ରଖି ପକାବେ, ଆଉ ଯେନ୍ଟା କି ରଖିକରି ଆପଣମାନେ ଟ୍ରାକ୍ କରିପାରବେ, ଠିକ୍ ଅଛେ।